ଦେଖୁନ୍, ଯେନ୍ମାନେ ମେଟ୍ରିକ୍ ପଢ଼ିଛନ୍, ସେମାନେ ବି ଚାକିରି କରିପାରବେ। ତାଙ୍କର ଲାଗି ସରକାରଙ୍କ ତରଫରୁ ଯେନ୍ଟା କି ବଢ଼ିଆ ଗୁଟେ ଚାକିରିଟେ ରହିଛେ, GDS ଚାକିରି। ଆପଣଙ୍କର ପୋଷ୍ଟ ଅଫିସରେ ଆପଣମାନେ ଚାକିରି କରିପାରବେ। ସେଥିର୍ଲାଗି ସରକାରଙ୍କ ତରଫରୁ ନୋଟିଫିକେସନ୍ ଆସିଯାଇଛେ, ଯେନ୍ଟା କି ଇ ନୋଟିଫିକେସନରେ ଆପଣମାନଙ୍କର ଲାଗି କେତେଟା ପୋଷ୍ଟ ରହିଛେ, କେନ୍ତା କରି ଆବେଦନ କରିପାରବେ, ଆବେଦନ କରବାର୍ ଲାଗି କାଣା କାଣା ଡକୁମେଣ୍ଟ ଲାଗବା, ପୁରା ଆପଣମାନେ ଇ ଭିଡିଓ ମାଧ୍ୟମରେ ଜାଣିପାରବେ। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲେ ତକ୍ ଚ୍ୟାନେଲକେ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ମାନେ ମୋବାଇଲ ସ୍କ୍ରିନ୍ରେ ଦେଖିପାରୁଥିବେ, ଦେଖୁନ୍, ଆପଣଙ୍କର ଗ୍ରାମୀଣ ଡାକ ସେବା, ଯେନ୍ଟା କି GDS online ଆପଣଙ୍କର ନୋଟିଫିକେସନ୍ ଆସିଯାଇଛେ। ଇନ ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ କାଣା କାଣା ପୋଷ୍ଟ ରହିଛେ। ପହଲା ଦେଖୁନ୍, ଆପଣଙ୍କର BPM ରହିଛେ, ଯେନ୍ଟା କି ଆସିଷ୍ଟାଣ୍ଟ ବ୍ରାଞ୍ଚ ମ୍ୟାନେଜର। ତାପରେ ଦେଖୁନ୍, ABPM, ଯେନ୍ଟା କି ଡାକ ସେବକ କହୁଛୁଁ, ଦୁଇଟା ପୋଷ୍ଟ ରହିଛେ। ଦେଖୁନ୍, ଦୁଇଟା ପୋଷ୍ଟରେ ରେଜିଷ୍ଟ୍ରେସନ୍ ଲାଗି ଆପଣମାନେ କେଭୁଁ ରେଜିଷ୍ଟ୍ରେସନ୍ କରିପାରବେ। ଦେଖୁନ୍, ପହଲା ଦେଖୁନ୍, ଇନ ଆପଣଙ୍କର, ଇନ ମୁଇଁ ମାର୍କ କରିକରି ଦେଖେଇ ଦଉଛେଁ। ପହଲା ଦେଖୁନ୍, ଇନ ଆପଣଙ୍କର ଡେଟ୍ ରହିଛେ 15/7/2024ରୁ 5/8/2024 ତକ୍ ଆପଣମାନେ ଆବେଦନ କରିପାରବେ। ତା ସାଙ୍ଗେ ସାଙ୍ଗେ ଆପଣଙ୍କର କରେକ୍ସନ୍ କରବାର୍ ଲାଗି ବି ଡେଟ୍ ରହିଛେ 6/8/2024ରୁ 8/8/2024 ତକ୍ ଆପଣମାନେ କରେକ୍ସନ୍ ବି କରିପାରବେ। ତାପରେ ଦେଖୁନ୍, ତଲକେ ମେନ୍ ମେନ୍ ପଏଣ୍ଟ ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ, ଯେନ୍ଟା କି ଆପଣମାନେ ଯଦି ଅଧିକା କିଛି ଜାନବାର୍ ଲାଗି ଚାହୁଁଛନ୍ ବେଲେ, ଇ ଆପଣଙ୍କର ଯେନ୍ ଇ PDFଟା, ଯେନ୍ଟା କି ଆପଣଙ୍କର ଇ ଭିଡିଓ ଡେସ୍କ୍ରିପସନ୍ ମୁଇଁ ଲିଙ୍କ୍ ଦେଇଦେମି, ସେନୁ କ୍ଲିକ୍ କରିକରି ଇ PDFକେ ଆପଣମାନେ ଡାଉନଲୋଡ୍ କରିକରି ପୁରା ଇ ଆପଣଙ୍କର ଯେନ୍ ନୋଟିଫିକେସନ୍ ରହିଛେ, ଇ ଆପଣଙ୍କର ଯେନ୍ ଡାକ ସେବା, ଆପଣଙ୍କର ଯେନ୍ GDS କହୁଛୁଁ, ଇ GDS ବାବଦେ ଆପଣମାନେ ପୁରା ଡିଟେଲ୍ ଜାନିପାରବେ। ଦେଖୁନ୍, କେନ୍ ଜବ୍ ଲାଗି କେତେ ଟଙ୍କା ଆପଣମାନଙ୍କୁ ସାଲାରୀ ମିଲବା। ଦେଖୁନ୍, BPM ଲାଗି, ଯେନ୍ଟା କି BPM ଲାଗି ଆପଣଙ୍କର ଇନ ରହିଛେ 12,000ରୁ 29,380 ରହିଛେ। ତାପରେ ଦେଖୁନ୍, ABPM, ଯେନ୍ଟା କି ଡାକ ସେବକ କହୁଛୁଁ, 10,000ରୁ 24,470 ଟଙ୍କା ରହିଛେ। ତାପରେ ଦେଖୁନ୍, କେନ୍ ମାନେ ଆବେଦନ କରିପାରବେ। ଇନ ଦେଖୁନ୍, ଆପଣଙ୍କର ଏଜ୍ ଲିମିଟ୍ ରହିଛେ, ମିନିମମ୍ ଏଜ୍ ଲିମିଟ୍ ରହିଛେ ଆପଣଙ୍କର 18 ଇୟର୍ରୁ ମ୍ୟାକ୍ସିମମ୍ ରହିଛେ 40 ବରଷ ତକ୍। 18 ବରଷରୁ ଆପଣ ଯେନ୍ମାନଙ୍କୁ 40 ବରଷ ତକ୍ ହଉଥିବା, ସେମାନେ ଏଟାକେ ଆବେଦନ କରିପାରବେ। ତାପରେ ଦେଖୁନ୍, ଉପରକେ ଏନ୍ତା ନେଇଯିବେ, ତାର ସାଙ୍ଗେ ସାଙ୍ଗେ ଏଜ୍ ରିଲାକ୍ସେସନ୍ ବି ରହିଛେ ଆପଣଙ୍କର। ST, SC ଲାଗି ଆପଣଙ୍କର 5 ବରଷ ରହିଛେ, OBC ଲାଗି ରହିଛେ 3 ବରଷ। ତାପରେ ଦେଖୁନ୍, ଇନ ଆପଣଙ୍କର କ୍ୱାଲିଫିକେସନ୍ ମେଟ୍ରିକ୍ ପଢ଼ିଥିବାର କଥା। ଖାଲି ଆପଣମାନେ ମେଟ୍ରିକ୍ ପଢ଼ିଛନ୍ ବେଲେ ବି ଇ GDS ଲାଗି ଆବେଦନ କରିପାରବେ। ଅଲଗା ଆପଣଙ୍କର କ୍ୱାଲିଫିକେସନ୍ ଦରକାର ନାଇଁନ। ଯଦି ଆପଣଙ୍କରଟା ମେଟ୍ରିକ୍ରେ ଠିକ୍ ସେ ଆପଣଙ୍କର ମାର୍କ ରହିଛେ, ଆପଣମାନେ ଯଦି ଭଲ୍ ମାର୍କ ରଖିଛନ୍ ବେଲେ ଆପଣମାନେ ଇ ଚାକିରିଟା ପାଇପାରବେ। ତାପରେ ଦେଖୁନ୍, ଇନ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ପୁରା ତଲକେ ନେଇଯିବେ। ଇନ ଦେଖୁନ୍, ଅଦର କ୍ୱାଲିଫିକେସନ୍, ମେଟ୍ରିକ୍ ସାଙ୍ଗେ ଆପଣମାନଙ୍କର କାଣା କାଣା ନଲେଜ୍ ଥିବାର କଥା। ଦେଖୁନ୍, ନଲେଜ୍ ଅଫ୍ କମ୍ପ୍ୟୁଟର, ଟିକେ ଟିକେ କମ୍ପ୍ୟୁଟର ବାବଦେ ଆପଣମାନେ ଟିକେ ଟିକେ ଜାନିଥିବାର କଥା। ତାପରେ ଦେଖୁନ୍, ଆପଣମାନେ ସାଇକେଲ ଶିଖିଥିବାର କଥା। ତାପରେ ଦେଖୁନ୍, ଆପଣଙ୍କର ଏଡବ୍ ମେନ୍ ଲାଇଭଲିହୁଡ୍ ରହିଛେ, ଇ ସବୁ ଆପଣଙ୍କର ନଲେଜ୍ ଥିବାର କଥା। ଦେଖୁନ୍, ଆଉ ମୁଇଁ ତଲକେ ନେଇ ଯାଉଛେଁ। ଇନୁ ଆପଣଙ୍କର ବହୁତ ସାରା ଡିଟେଲ୍ ରହିଛେ, କେତେ ଲାଗି କେତେ ମାର୍କ ରହିଛେ, ଆପଣମାନେ ଏଇଟା ପୁରା ଦେଖିପାରବେ। ଦେଖୁନ୍, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଫିଜିକାଲ୍ ଭେରିଫିକେସନ୍ ଲାଗି କାଣା କାଣା ଲାଗବା, ଇନ ଆପଣଙ୍କର ପୁରା ଡିଟେଲ୍ ରହିଛେ, ଯେନ୍ଟା କି ଆପଣ ସବୁ ଦେଖିକରି ଜାନିପାରବେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆପଣମାନଙ୍କୁ କାଣା କାଣା ଡକୁମେଣ୍ଟ ଲାଗବା, କେନ୍ତା କରି ଆବେଦନ କରିପାରବେ। ଆବେଦନ କରବାର୍ ଲାଗି ପୁରା ଇଜି ପ୍ରୋସେସ୍ ରହିଛେ। ଯଦି ଆପଣମାନେ ଇ ଭିଡିଓରେ କମେଣ୍ଟ କରବେ ବେଲେ, ଆବେଦନ କରବାର୍ ଲାଗି ଯେନ୍ମାନେ ଚାହୁଁଛନ୍ ଆର୍ ଆବେଦନ କରବାର୍ ଲାଗି ନାଇଁ ଜାନି ପାରବାର୍ ବେଲେ କେନ୍ତା କରି ଆବେଦନ କରିପାରବେ, ସେଥିର୍ଲାଗି ବି ଆପଣମାନଙ୍କର ଲାଗି ମୁଇଁ ଭିଡିଓ ନେଇ ଆସ୍ମି। ସେଥିର୍ଲାଗି ଆପଣ ଅଧିକାରୁ ଅଧିକା କମେଣ୍ଟ କରୁନ୍। ତାପରେ ଦେଖୁନ୍, ଆପଣମାନେ ଭାବୁଥିବେ ଯେ କେତେଟା ପୋଷ୍ଟ ରହିଛେ, ଓଡ଼ିଶା ଲାଗି କେତେଟା ପୋଷ୍ଟ ରହିଛେ, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ ଓଡ଼ିଶା ଲାଗି କେତେଟା ପୋଷ୍ଟ ରହିଛେ। ଇନ ଆଉ ଗୁଟେ ପେଜ୍ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଆମର୍ ଇଣ୍ଡିଆର ଯେତେଟା ଷ୍ଟେଟ୍ ରହିଛେ, ସବୁ ଷ୍ଟେଟ୍ରେ ଆପଣଙ୍କର ଜେନେରାଲ ଲାଗି କେତେଟା ପୋଷ୍ଟ ରହିଛେ, OBC ଲାଗି କେତେଟା ରହିଛେ, SC ଲାଗି କେତେଟା ରହିଛେ, ଯେନ୍ଟା କି ଆପଣଙ୍କର ଷ୍ଟେଟ୍ ୱାଇଜ୍ ରହିଛେ। ଦେଖୁନ୍, ଇନ ଆପଣଙ୍କର ଉପରେ ଦେଖୁନ୍, ଆନ୍ଧ୍ରପ୍ରଦେଶ ରହିଛେ, ଆସାମ, ତାପରେ ବିହାର, ଛତିଶଗଡ଼, ଏନ୍ତା କରି ଆପଣଙ୍କର ସବୁ ଷ୍ଟେଟ୍ ରହିଛେ, ଯେନ୍ଟା କି ଆମର୍ ଓଡ଼ିଶା ବି ଆପଣ ଦେଖିପାରୁଥିବେ, ଯେନ୍ଟା କି 24 ନମ୍ବର ରହିଛେ ଆପଣଙ୍କର। ଦେଖୁନ୍, ଇନ ଆପଣଙ୍କର OBC ମାନଙ୍କର ଲାଗି 130ଟା ପୋଷ୍ଟ ରହିଛେ। ତାପରେ ଜେନେରାଲ ଲାଗି ଆପଣଙ୍କର ଇନ ଦେଖୁନ୍ 600ଟା ପୋଷ୍ଟ ରହିଛେ। ଏନ୍ତା କରି ଆପଣଙ୍କର ପୁରା ଡିଟେଲ୍ ଆପଣଙ୍କର ଟୋଟାଲ ଲାଷ୍ଟ ରହିଛେ, ଯେନ୍ଟା କି ଆପଣ ଚେକ୍ କରିକରି ଜାନିପାରବେ। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କର ଲାଗି GDS କେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍। ଆପଣମାନେ ଯଦି ମେଟ୍ରିକ୍ ପରୀକ୍ଷା ଦେଇଛନ୍, ତାର ସାଙ୍ଗେ ସାଙ୍ଗେ ମେଟ୍ରିକ୍‌ରେ ଆପଣଙ୍କର ମାର୍କ ଯଦି ଠିକ୍ ରହିଛେ ବେଲେ ଆପଣମାନେ ଏଇ GDS ଲାଗିରେ ଆବେଦନ କରିଦଉନ୍। କେନ୍ଥି ଲାଗିରେ ଆପଣମାନଙ୍କୁ ଆର୍ କୌଣସି ଏକ୍ଜାମ୍ ଦେବାର୍‌କେ ନି ପଡ଼େ। ଖାଲି ଆପଣମାନେ 100 ଟଙ୍କାର ଫି ଦେଇକରି ଆବେଦନ କରିଦେଲା ପରେ ଆପଣଙ୍କର ଲକ୍ ଯଦି ଠିକ୍ ରହିଛେ ବେଲେ ଆପଣମାନେ GDS ଚାକିରିଟା ପାଇଯିବେ।